ଦେଖିଦେମା। ଦେଖୁନ୍, ଷ୍ଟାର ସପ୍ଟାରେ ଆସୁଛେ, ଛଅ ବର୍ଡର ଶାଢ଼ୀ ଏଇଟା। ବଡି ଦେଖିଦେମା, ଦେଖୁନ୍, ବକ୍ସ ବକ୍ସ। ମାତ୍ର 7500। ଶାଢ଼ୀ ତ ସବୁ ପୁରା ସାଇନିଂ ରେ ଆସୁଛେ। ଏଇଟା ବି ସେମ୍। ଦେଖୁନ୍। ଏଇଟା ଆସବା 7600 ରେ। ଦେଖୁନ୍, ବହୁତ ବଢିଆ ଲାଗବା ତାର ବଡି। ଟ୍ରିପଲ ସପ୍ଟାରେ ରହବା। ଚଲୋ। ବହୁତ ବଢିଆ ଲାଗୁଛେ ରେଡ୍ କଲର ସାଇନିଂ ଆଞ୍ଚଲ ସାଙ୍ଗେ। ଏଇଟା ଆସବା ତାର ଫୁଲ ବଡି। ବଡି ଦେଖୁନ୍, ବହୁତ ବଢିଆ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଫେର୍ ଥରେ ଆସିକରି ପହଞ୍ଚି ଯାଇଛେଁ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ଆମର ସମ୍ବଲପୁର ବଡବଜାର କୁଷ୍ଠାପଡ଼ାରେ ଚିନ୍ମୟ ମେହେର ଭାଇଙ୍କର ଘରେ। ଆଉ ଆଜି ଆପଣମାନଙ୍କୁ ଦେଖାଇବା, ଦେଖୁନ୍, ଇ ହପ୍ତାର ପୁରା ଫ୍ରେଶ ଫ୍ରେଶ ନୂଆ କଲେକ୍ସନ, ଖାସ ରଜର ଲାଗି ସବୁ ଇଟା ଅନା ହେଇଛେ। ତ ଇ ସବୁ କଲେକ୍ସନ ଆଜି ଦେଖାଇବା ଆପଣମାନଙ୍କୁ। ତ ଆଜି ଆମର ସାଙ୍ଗେ ଅଛନ୍ ଚିନ୍ମୟ ଭାଇ। ଜୁହାର। ତ ଆଜି ଆମେ ଦେଖମା, ଲୋ ରେଞ୍ଜ ରୁ ହାଇ ରେଞ୍ଜ ତକ୍ ଦେଖମା। ଯେନ୍ଟା 7000, 8000 ତକ୍ ଦେଖମା। ତ ଷ୍ଟାର୍ଟ କରମା ଯେ ଗୁଟେ ଗୁଟେ କରି କରି। ଇ ହପ୍ତାର ଯେନ୍ଟା ନୂଆ କଲେକ୍ସନ। ନୂଆ କଲେକ୍ସନ ଯେନ୍ଟା ଆସିଛେ ସବୁ ଦେଖମା। ଆଉ ଫାର୍ଷ୍ଟ ହେଲା ଆମର ଆଡ୍ରେସ, ବଡବଜାର କୁଷ୍ଠାପଡ଼ା। ଆମର ଦୁର୍ଗା ମନ୍ଦିର କେ ଆସବେ, କଲ୍ କରବେ, ନାଇଁ ତ ସମଲେଇ ମନ୍ଦିର କେ ଆସଲେ ବି କଲ୍ କଲେ ଆମେ ରିସିଭ କରମୁ। ଦେଖୁନ୍, ତ ଏଇଟା ଆସବା ତାର ପହଲା ଗୁଟେ। ଆଞ୍ଚଲ ସାଇଡ୍। ଏଇଟା ଆସବା ତାର ବଡି ସାଇଡ୍। ଦେଖୁନ୍, ଏନ୍ତା କିଛି ଆସବା। ଏଇଟା ପଡବା ମାତ୍ର 2000 ଟଙ୍କା। 2000 ଟଙ୍କା। 2000 ରେ ପୁରା ବର୍ଡର ଆଞ୍ଚଲ ସବୁ ପୁରା ମିଲି ଯାଉଛେ। ଏଇଟା ଲମ୍ବା ଚଉଡ଼ା ଠିକ୍ ଆସବା ତ? ହଁ, ଏଇଟା ଆସବା 11.5 ହାତ। 11.5 ହାତ। ଲମ୍ବାରେ ଟିକେ କମ୍ ଅଛେ ନି? କମ୍ ରହୁଛି। ଅଧା ହାତ କମ୍ ଅଛେ। ଏଇଟା ତାର ଆଞ୍ଚଲ ରହବା। ବହୁତ ବଢିଆ ଲାଗବା। ଆଜି ଛୋଟ ଛୋଟ ଶାଢ଼ୀ ନୁ ଷ୍ଟାର୍ଟ କରୁଛୁ। ଏଇଟା ଆସବା ତାର ଫୁଲ ବଡି। କଟନ ଶାଢ଼ୀ ସବୁ ଦେଖାଇବା। ତ ଏତାର ରେଟ୍ ରହବା ମାତ୍ର 2500 ଟଙ୍କା। ଦେଖୁନ୍, ଏଇଟା ମାତ୍ର 2500 ପଡବା। ତାରପରେ ଏଇଟା ଗୁଟେ ଲାଇଟ୍ କଲର ଅଛେ, ଦେଖୁନ୍। ଲାଇଟ୍ ପିଙ୍କ ସାଙ୍ଗେ ଦେଖୁନ୍, ବଢିଆ ଲାଗବା। ତାର ଆଞ୍ଚଲ ରହବା। ଦେଖୁନ୍, ଆଞ୍ଚଲଟା ଫୁଲ ଫୁଲ ଆଞ୍ଚଲ ମିଲିଯିବା, ଆଉ ବଡି ସାଇଡ୍ ଏଇଟା ଆସବା ତାର ଫୁଲ ବଡି। ଏନ୍ତା ଆସବା, ଦେଖୁନ୍। ଆଉ ଏତାର ରେଟ୍ ରହବା ମାତ୍ର 2400 ଟଙ୍କା। ମାତ୍ର 2400 ପଡବା ଏଇଟା, ଦେଖୁନ୍। ତାରପରେ ଏଇଟା ଗୁଟେ ଦେଖୁନ୍, ବେବି ପିଙ୍କ ରେ। ବ୍ଲୁ ବର୍ଡର, ବର୍ଡର ଡିଜାଇନ ସାଙ୍ଗେ ଆସି ଯାଉଛେ ଏଇଟା। ଏଇଟା ତାର ଆଞ୍ଚଲ ରହବା। ବ୍ଲୁ ଆଞ୍ଚଲ ଆସି ଯାଉଛେ। ଆଉ ବର୍ଡର ବି। ଫୁଲ ବଡି। ସରି, ଫୁଲ ବଡି ଏନ୍ତା ଆସିଯିବା। ତ ଏତାର ରେଟ୍ ଟା ରହବା ମାତ୍ର 2600 ଟଙ୍କା। 2600 ମାତ୍ର। ଆଉ ଏଇଟା ପିଙ୍କ ହେ, ଅରେଞ୍ଜ ର ସେଡୋ ଅଛେ ବୋଲି ଟିକେ ଲାଇଟିଂ ଅଲଗା ଆସି। ହଁ। ଏଇଟା ବେବି ପିଙ୍କ ଆସବା। ଦେଖୁନ୍। ଏଇଟା ଗୁଟେ ଅରେଞ୍ଜ ରେ ଗ୍ରୀନ, ଡବଲ ବର୍ଡର ରହବା। ଏଇଟା ତାର ଆଞ୍ଚଲ ସାଇଡ୍ ରହବା। ଆଉ ବଡି ସାଇଡ୍ ଦେଖିଦେମା। ଏଇଟା ଆସବା ତାର ଇ ଡବଲ ବର୍ଡର ରେ ବ୍ଲାଉଜ ପିସ୍ ଅଛେ କି ନି? ଏଥି ବ୍ଲାଉଜ ପିସ୍ ନ ଅଛି। ନାଇଁ ନ, ନି କେ? ହଁ। ଆଉ ଏତାର ରେଟ୍ ରହବା ମାତ୍ର 2800 ଟଙ୍କା ରହବା। 2800 ମାତ୍ର ପଡବା ଏଇଟା। ଦେଖୁନ୍, 2800 ରେ ଡବଲ ବର୍ଡର ଶାଢ଼ୀ। ଏଇଟା ଗୁଟେ ଦେଖୁନ୍। ଦେଖୁନ୍, ଏଇଟା ତାର ଗ୍ରୀନ ସାଙ୍ଗେ ଲାଇଟ୍ କମ୍ବିନେସନ ହେଇଛେ, ବହୁତ ବଢିଆ ଲାଗବା। ଏଇଟା ଆସବା ତାର ଫୁଲ ବଡି। ଫୁଲ ବଡି। ଏତାର ରେଟ୍ ରହବା ମାତ୍ର 2400 ଟଙ୍କା। 2400 ଟଙ୍କା ମାତ୍ର ପଡବା ଏଇଟା, ଦେଖୁନ୍। ଏଇଟା ଗୁଟେ ଦେଖୁନ୍। ସପ୍ଟା ଡିଜାଇନ ରହବା, ଏଇଟା ତାର ଆଞ୍ଚଲ ରହବା, ସପ୍ଟା ର। ମେରୁନ କଫି ଆଞ୍ଚଲ ଆସି ଯାଉଛେ। ଆଉ ଏତାର ରେଟ୍ ରହବା 2600 ଟଙ୍କା। 2600 ରେ ରାମା ଗ୍ରୀନ କମ୍ବିନେସନ ସାଙ୍ଗେ ସପ୍ଟା ସପ୍ଟା ଡିଜାଇନ ରେ ଆସିଯିବା। ଏଇଟା ଗୁଟେ ଦେଖୁନ୍। ରେଡ୍ ବ୍ଲୁ ହ୍ୱାଇଟ୍ ରେ କାମ ହେଇଛେ, ଏଇଟା ତାର ଆଞ୍ଚଲ ସାଇଡ୍ ରହବା। ଆଞ୍ଚଲ ଅଛି ଦେଖୁନ୍। ବହୁତ ସୁନ୍ଦର ସ୍ୱସ୍ତିକ ଆଞ୍ଚଲ ସାଙ୍ଗେ। ଏଇଟା ଆସବା ତାର ଫୁଲ ବଡି। ଫୁଲ ବଡି। ଏତାର ରେଟ୍ ବି ମାତ୍ର, ଏଇଟା 2700 ଆସବା। 2700 ମାତ୍ର ପଡବା ଏଇଟା ବି। ଏଇଟା ଗୁଟେ ଅରେଞ୍ଜ ରେ ବ୍ଲୁ। ଏଇଟା ତାର ଆଞ୍ଚଲ ସାଇଡ୍ ରହବା। ଶାଢ଼ୀଟା ଦେଖୁନ୍, ବଡି ସାଇଡ୍ ଟା ବର୍ଡର ଡିଜାଇନ ଲାଗିକି ହେଇଯାଇଛି। ଆଉ ଏତାର ରେଟ୍ ରହବା ମାତ୍ର 2500 ଟଙ୍କା। 2500 ମାତ୍ର ପଡବା ଏଇଟା ବି, ଦେଖୁନ୍, ବହୁତ ଏଇଟା ଗୁଟେ ତାର କଲର ଅପସନ ଆସବା। ସେଟା ଅରେଞ୍ଜ ରେ ବ୍ଲୁ ଥିଲା, ୟେଲୋ ରେ ଏଇଟା କଫି ଆସିଯାଉଛି, ନି କେ? ତାରପରେ ଏଇଟା ଗୁଟେ ଦେଖୁନ୍, ପିଙ୍କ ରେ ଆସବା, ପିଙ୍କ ରେ ବ୍ଲୁ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀ। ଏଇଟା ତାର ଆଞ୍ଚଲ ସାଇଡ୍ ରହବା। ଫିନିସିଂ କାମ ହେଇଛେ ତାର ବଡି ସାଇଡ୍, ଦେଖୁନ୍, ବହୁତ ବଢିଆ ଲାଗବା। ଏଇଟା ଆସବା ତାର ଫୁଲ ବଡି। ଏଇଟା ବି 2500 ରେ ଆସିଯିବା। ମାତ୍ର 2500 ପଡବା ଏଇଟା ବି। ଏଇଟା ଗୁଟେ ରାମା ଗ୍ରୀନ ରେ ଅଛି। ହଁ, ସେହି ଟାଇପ ରେ ଆସି ଯାଉଛି ନି? ଏଇଟା ଆଞ୍ଚଲ ରହବା। ଟିକେ ଖାଲି ବଡିଟା ଅଲଗା ଅଛି। ଦେଖୁନ୍। ଏଇଟା ବି 2500 ରେ ଆସିଯିବା। 2500 ମାତ୍ର ପଡବା ଏଇଟା ବି। ଏଇଟା ଗୁଟେ ଦେଖୁନ୍, ଲାଇଟ୍ କଲର ରେ। ୱାଓ, ଲାଇଟ୍ କଲର ଦେଖୁନ୍, ଅଫିସିଆଲ କଲର। ଏଇଟା ତାର ଆଞ୍ଚଲ ରହବା। ରେଡ୍ କଲର ଆଞ୍ଚଲ ସାଙ୍ଗେ ବଡି ଦେଖୁନ୍ କେତେ ବଢିଆ ଲାଗବା। ଏଇଟା ଆସବା ତାର ଫୁଲ ବଡି। ଏଇଟା 2600 ପଡବା ମାତ୍ର। ମାତ୍ର 2600 ପଡବା ଏଇ ଶାଢ଼ୀ ବି। ଆଜି କମ୍ କମ୍ ପ୍ରାଇସ ରେ ବଢିଆ ବଢିଆଟା ଦେଖାଇବା ଆପଣ ମାନଙ୍କୁ। ଭିଡିଓ ରେ ଲାଷ୍ଟ ତକ୍ ଯୋଡ଼ି। ଏଇଟା ଆଞ୍ଚଲ ସାଇଡ୍ ରହବା। ସବୁ କଲେକ୍ସନ ଦେଖି ପାରବେ। ଏଇଟା ଆସବା ତାର ଫୁଲ ବଡି। ଦେଖୁନ୍, ଏଇଟା ପଡବା ମାତ୍ର 2700 ଟଙ୍କା। ଚକ୍ର ସାଙ୍ଗେ 2700 ମାତ୍ର ପଡବା। ଏଇଟା ଗୁଟେ ଦେଖୁନ୍, ପ୍ରଜାପତି ଡିଜାଇନ ଅଛି, ଟେରାକୋଟା ରେ ବଟରଫ୍ଲାଏ। ଦେଖୁନ୍। ଏଇଟା ଆଞ୍ଚଲ ରହବା। ଏଇଟା ତ ପୁରା ବିହାଘର ପୂଜା ପାଠ ଲାଗି ବହୁତ ବଢିଆ ଲାଗବା ନି କେ? ଏଇଟା ଆସବା ତାର ଫୁଲ ବଡି। ଏଟାର ରେଟ୍ ରହବା ମାତ୍ର 2700 ଟଙ୍କା। 2700 ମାତ୍ର ପଡବା ଏଇଟା ବି। ଏଇଟା ଗୁଟେ ଦେଖୁନ୍, ବ୍ଲୁ ରେ ଲାଇଟ୍ କଲର। ହଁ। ଦେଖୁନ୍, ତାର ଇଟା ତାର ଆଁଚଲ ସାଇଡ୍ ରହେବା। ସ୍ୱସ୍ତିକ ଆଁଚଲ ଆସି ଯାଉଛେ। ଇଟା ଆସବା ତାର ଫୁଲ ବଡି। ବଡି ଦେଖି ଦଉନ୍, ଏନ୍ତା ଆସବା। ଇଟା 2800 ପଡବା। ମାତ୍ର 2800 ଟଙ୍କା ପଡବା। ଇ ଶାଢୀ ବି ଦେଖୁନ୍। ଇ ପ୍ୟାଟର୍ନ ରେ ଆମେ ଗୁଟେ ଆଗରୁ ଦେଖେଇଥିଲୁ। ଇଟା ଦେଖୁନ୍, ତାର ଆଉ ଗୁଟେ କଲର ଅପସନ ଅଛି ନି କେଁ? ଇଟା ରହେବା ତାର ଆଁଚଲ ସାଇଡ୍। ଦେଖୁନ୍ ଆଁଚଲ ଆଉ ବଡି ଦେଖିଦେମା, ଫୁଲ ବଡି ଦେଖୁନ୍। ଇଟା 2600 ପଡବା। ମାତ୍ର 2600 ଟଙ୍କା ଆସବା ଇ ଶାଢୀ ବି। ତାରପରେ ଇଟା ଗୁଟେ ଦେଖୁନ୍। ଇଟା ଡବଲ ବର୍ଡର ରେ ରହେବା, ଲାଇଟ୍ କଲର। 3D pattern ହେଇଛେ ଦେଖୁନ୍, ଡବଲ ବର୍ଡର ରେ। ଇଟା ତାର ଆଁଚଲ ସାଇଡ୍ ରହେବା। ଇଟା ଆସବା ତାର ଫୁଲ ଫୁଲ ବଡି ଏନ୍ତା ଆସିଯିବା। ଇଟା ପଡବା ମାତ୍ର 3000 ଟଙ୍କା। 3000 ମାତ୍ର ପଡବା। ଏଥିରେ ବି ବ୍ଲାଉଜ ପିସ୍? ଇଥି ନା ଆସେ। ତାରପରେ ଦେଖମା ବ୍ଲାଉଜ ପିସ୍ ବାଲା। ହଁ, ଏବେ ସବୁ ବ୍ଲାଉଜ ପିସ୍ ବାଲା ଦେଖମା। ଦେଖୁନ୍, ଆଉ ସିଲ୍କ ବର୍ଡର ଏଇଟା ଆସିଯିବା। ଦେଖୁନ୍। ଇଟା ରହେବା ତାର ଆଁଚଲ ସାଇଡ୍। ରେଡ୍ କଲର ଆଁଚଲ ସାଙ୍ଗେ। ଇଟା ଆସବା ତାର ଫୁଲ ବଡି। ଦେଖୁନ୍, ଧଡ଼ି ସପ୍ତାରେ ଶାଢୀ ଆସି ଯାଉଛେ। ଇତାର ରେଟ୍ କେତେ ଆସବା? ଇଟା 3800 ପଡବା। 3800 ମାତ୍ର ପଡବା ୱିଥ୍ ବ୍ଲାଉଜ ପିସ୍। ହଁ। ଟିକେ ଦେଖୁନ୍, ବ୍ଲାକ୍ ରେଡ୍ ଆଉ ହ୍ୱାଇଟ୍ ରେ କାମ ହେଇଛେ। ଟିକେ ଟିକେ ସପ୍ତାର କାମ ବି ଆସିଯିବା। ଇଟା ଆଁଚଲ ସାଇଡ୍ ରହେବା। ହଁ, ବ୍ଲାକ୍ କଲର ଆଁଚଲ ତାର ଦେଖିଦଉନ୍। ଇଟା ଆଁଚଲ ରହେବା। ଦେଖୁନ୍, ଏଥି ବ୍ଲାଉଜ ପିସ୍ ବି ଆସିଯିବା। ଏବେ ଯାହା ଦେଖାମୁ ପ୍ରାୟ ସପ୍ତା ଶାଢୀ କେ ଛାଡିକରି ସବୁଥିରେ ବ୍ଲାଉଜ ପିସ୍ ମାନେ ମିଲିଯିବା। ଇଟା ପଡବା ମାତ୍ର 3500 ଟଙ୍କା। ଦେଖୁନ୍, 3500 ରେ ବ୍ଲାଉଜ ପିସ୍ ସାଙ୍ଗେ ଶାଢୀ କେତେ ବଢିଆଟେ ମିଲବା ଆଜି ଆପଣ ମାନଙ୍କୁ। ଇଟା ଗୋଟେ ଦେଖୁନ୍। ରାମା ଗ୍ରୀନ ରେ ରେଡ୍ କଲର ର ବର୍ଡର ଡିଜାଇନ ରେ ଆସିଯାଉଛି ନି କେଁ? ଆଉ ଇତାର ରେଟ୍ ଆପଣ ଜାଣିଥିଲେ 4000 ଟଙ୍କା ଛଡା ହଉଥିଲା। ଇହାଦେ ଇଟା ପଡବା ମାତ୍ର 3900 ଟଙ୍କା। 3900 ନି କେଁ? 3900 ଟଙ୍କା। ଦେଖୁନ୍, with blouse piece Rama green dual shining ରେ ଅଛେ। ଇଟା ଗୋଟେ ତାର କଲର ଅପସନ ଅଛି। ଦେଖୁନ୍, ଇଟା ରାମା ଗ୍ରୀନ ରେ, ଇଟା ରାନୀ ପିଙ୍କ ରେ ଆସିଯାଉଛି। ଇଟା ଗୋଟେ ବ୍ଲୁ ରେ ସପ୍ଟା ଡିଜାଇନ ରହବା, ଧଡ଼ି ସପ୍ଟା। ଦେଖୁନ୍, ବହୁତ ବଢିଆ ଲାଗବା ଇଟା। ଇଟା ରହବା ତାର ଆଁଚଲ ସାଇଡ୍। ରେଡ୍ କଲର ଆଁଚଲ ସାଙ୍ଗେ ବଡି ଡିଜାଇନ ଦେଖିଦେମା ଦେଖୁନ୍। ବଡି। ଧଡ଼ି ସପ୍ଟା ବି ଆଉ ବଡିରେ ବି ସପ୍ଟା ଆସିଯାଉଛି ନି କେଁ? ଇତାର ରେଟ୍ ଯେନ୍ 4000 ଛଡା ହଉଥିଲା, ଇହାଦେ ପଡବା 3900 ଟଙ୍କା। ମାତ୍ର 3900। ସବୁଥିରେ ରେଟ୍ ଟିକେ ଟିକେ କମି ଯାଇଛି ନି କେଁ? ହଁ। ଇଟା ଗୋଟେ ତାର କଲର ଅପସନ ଅଛି ଦେଖୁନ୍। ଇଟା ଗୋଟେ ଦେଖୁନ୍, ବ୍ଲୁ ଆଉ ଅରେଞ୍ଜ ରେ। ଇଟା ତ ଆମର ଭିଡିଓରେ ବହୁତ ଚଲସି। ହଁ, ବହୁତ ଚଲସି ଶାଢୀ ଆମର। ଦେଖୁନ୍ ତାର ଆଁଚଲ। ସବୁ ହପ୍ତା ଚାର ପିସ୍ ଆସେ, ସବୁ ହପ୍ତା ଯାଏସି। ଦେଖୁନ୍, ଫୁଲ ବଡି ଏନ୍ତା ମିଲିଯିବା। ଇଟା ପଡବା ମାତ୍ର 3900 ଇହାଦେ। 3900 ନି କେଁ? ହଁ। ସବୁ ଶାଢୀର ଦାମ ଟିକେ ଟିକେ ମାନେ କମି ଯାଇଛେ। ଏଟା ହିଁ ଟାଇମ ଆପଣ ମାନେ ପରଚେଜ କରି ପକଉନ୍। ଦେଖୁନ୍। ଏଟା ଖାସ୍ ରଜ ଅଫର ହେ। ଆମର ଏନ୍ତେ ବି ସାବିତ୍ରୀ ଗଲେ ଟିକେ ଯେନ୍ତା ହେଲେ ବି ରେଟ୍ ଟିକେ କମି ଡାଉନ ହେଇସି ନି କେଁ? ଦେଖୁନ୍, ଏଟା ଗୋଟେ କଫି ସାଙ୍ଗେ ରେଡ୍ କମ୍ବିନେସନ ରେ ଆସବା। ଆଁଚଲଟା ପହଲା ଦେଖିଦେମା। ଆଉ ବଡି ସାଇଡ୍ ଦେଖୁନ୍, ପେରେ ପେରେ ଡିଜାଇନ ରେ ଆସି ଯାଉଛେ ଏଟା। ବହୁତ ବଢିଆ ଲାଗବା ଦେଖୁନ୍ ଡିଜାଇନ। ଏଟା ପଡବା ମାତ୍ର 4100। ନର୍ତକୀ ଡିଜାଇନ ସାଙ୍ଗେ ଆସବା, ମାତ୍ର 4100 ପଡବା ଏଟା ବି। ଏଟା ଗୋଟେ ଦେଖୁନ୍, ମିଲନ ଡିଜାଇନ ରେ ରହବା। ବକ୍ସ ପ୍ୟାଟର୍ନ ରେ ଆସି ଯାଉଛେ, ଗମଲା ଡିଜାଇନ ସାଙ୍ଗେ ଦେଖୁନ୍। ପିଙ୍କ ସାଙ୍ଗେ ମେରୁନ କମ୍ବିନେସନ। ଏଟା ତାର ଆଁଚଲ ରହବା। ବହୁତ ବଢିଆ ଲାଗବା ରେଡ୍ ଆଁଚଲ ସାଙ୍ଗେ। ଧଡ଼ି ବି ତାର ରେଡ୍ ଆସିଯିବା ଦେଖୁନ୍। ଇତାର ରେଟ୍ ରହବା ମାତ୍ର 4300 ଟଙ୍କା। 4300 ଟଙ୍କା ମାତ୍ର ପଡବା। ୱାଓ, ଏଇ କଲେକ୍ସନଟା ଦେଖୁନ୍, ବହୁତ ବଢିଆ ଗୋଟେ ସାଇନିଂ କଲେକ୍ସନ ମାନେ ରହବା। ମେରୁନ ସାଙ୍ଗେ ଏଇଟା ମଷ୍ଟାର୍ଡ ୟେଲୋ ର କାମ ଆସି ଯାଉଛି ନି କେଁ? ହଁ। ଆଁଚଲ ଦେଖୁନ୍। ଗ୍ରୀନ ରହବା। ଗ୍ରୀନ କଲର ଆଁଚଲ ରେ ଆସିବା। ଆଉ ଫୁଲ ବଡି ଦେଖିଦଉନ୍, କେତେ ବଢିଆ ଲାଗବା। ଆଉ ଏଇ ଡିଜାଇନ ଟା ବହୁତ ଡିମାଣ୍ଡିଂ ଡିଜାଇନ ଟେ, ଆମର ଭିଡିଓ ମାନକେ ଆପଣ ମାନେ ଏଟା ମାତ୍ର 4500 ପଡବା। ମାତ୍ର 4500 ଅଛି। ତାରପରେ ଏଇଟା ଗୋଟେ କଲର ତାର। ଦେଖୁନ୍, ତାର ଆଉ ଗୋଟେ କଲର ବି ଆପଣ ମାନେ ବ୍ଲାକ୍ ଆଉ ମେହେନ୍ଦି। ହଁ, ବହୁତ ସୁନ୍ଦର ଲାଗବା ଦେଖୁନ୍, ବ୍ଲାକ୍ ରେ ମେହେନ୍ଦି। ଇତାର ଆଁଚଲ ବି ବହୁତ ବଢିଆ ଲାଗବା। ଆଉ ଇତାର ଫୁଲ ବଡି ଦେଖିଦେମା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଟା ବି ସେମ୍ ପ୍ରାଇସ୍ ପଡବା, 4500। ଗୋଟେ ତାର କଲର ଅପସନ ଆସବା। ଦେଖୁନ୍, ତାର କଲର ଆଉ ଗୋଟେ ଏଟା ବ୍ଲୁ ସାଙ୍ଗେ ଅଛି, ବହୁତ ବଢିଆ। ଏଟା ଗୋଟେ କଲର ଆସବା। ଗୁଟେ ଡିଜାଇନ ରେ ଦେଖୁନ୍ କେତେଟା କଲର ଦେଖାଲୁନ ଯେ ଖାଲି, ନି କେଁ? ହଁ। ଇତାର ରେଟ୍ ମାନେ କେତେ ଅଛେ? ସେମ୍ ପ୍ରାଇସ୍ ରହବା, ମାତ୍ର 4500 ଟଙ୍କା ରହବା। ଦେଖୁନ୍, ମାତ୍ର 4500। ଏଟା ଗୋଟେ ହେଇ ପ୍ୟାଟର୍ନ ରେ ରହବା, ବାକି ତାର କାମ ଅଲଗା ହେଇଛେ। ଏଟା ରାଉଣ୍ଡ ଟେରାକୋଟା ରେ। ରାଉଣ୍ଡ ଟେରାକୋଟା ଅଛେ, ଏଟା ସେ ଆମର ଘର ଟାଇପ ର। କରଭା ଡିଜାଇନ ଟାଇପ ରେ ଆସି ଯାଉଛେ। ଏଟା ଆଁଚଲ ରହବା। ବହୁତ ବଢିଆ ଲାଗବା। ଆଉ ବଡି ସାଇଡ୍ ଦେଖିଦଉନ୍, ସେ ପ୍ୟାଟର୍ନ ର ହିଁ ଏଇଟା ବି ନି? ହଁ, ଏଟା ବି ମାତ୍ର 4500 ପଡବା। ସବୁଥିରେ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଏଟା ଗୋଟେ ଦେଖୁନ୍, ଏଟା ଗଲା ଭିଡିଓରେ ଆମର 4800 ଛାଡିଦେଲା। ଇହାଦେ ପଡବା 4600 ଟଙ୍କା ପଡବା। ମାତ୍ର 4600, 200 ଟଙ୍କା ପୁରା କମି ଯାଇଛେ ନି କେଁ? ହଁ। ହୋଲସେଲ ପ୍ରାଇସ୍ ରେ ବି ଦେଖୁନ୍ 200 ଟଙ୍କା କମ୍ ରେ ଆସବା। କଫି ସାଙ୍ଗେ ଏଇଟା ରେଟ୍ ଯେତେବେଲେ ଯେନ୍ତା ଥିସି, ହେଇ ହିସାବେ ବତାସୁ। ହେଇ ହିସାବେ ଛଡା ହେସି ନି କେଁ? ହଁ। ଦେଖୁନ୍, ଏଇଟା ବି। ଏଟା ବି 4800 ଛଡା ହେଇଥିଲା ଗଲା ଭିଡିଓରେ। ଡିଜାଇନ ସାଙ୍ଗେ ବହୁତ ବଢିଆ ଲାଗବା। ଗଲା ଭିଡିଓରେ ଏଇଟା ବି 4800 ଛଡା ହେଇଥିଲା। ପୁରା କ୍ଲିୟର କାମରେ। ଇହାଦେ 4600 ପଡବା। ଡିଜାଇନ ଦେଖୁନ୍, ମାତ୍ର 4600 ଟଙ୍କା ପଡବା। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍, ପୁରା ଟେରାକୋଟା ଡିଜାଇନରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍। ବହୁତ ବଢିଆ ଲାଗବା ଦେଖୁନ୍ ଇ ଡିଜାଇନଟା ବି। ଏଇଟା ବି ସବୁବେଲେ ଆମେ ଭିଡିଓରେ ଦେଖାସୁଁ, ବହୁତ ବଢିଆ ଲାଗ୍ସି ତାର ଡିଜାଇନଟା ଦେଖୁନ୍। ଆଉ ଛୋଟ ମିଲନ ସପ୍ତାର କାମ ହେଲା ବାଗିର ବଡିରେ ତାର ହେଇଛେ। ଦେଖୁନ୍, ପୁରା ବଡି ଏନ୍ତା ଆସିଯିବା। ମାତ୍ର 4800 ପଡବା। ଆଉ ତାର ଆଉ ଗୁଟେ କଲର ଅପସନ ବି ଅଛେ ନି, ସେନୁ ଦେଖୁନ୍ ଲଗା ହେଇଛେ, ତାର ଆଉ ଗୁଟେ କଲର ଏଇଟା ଗୋଟେ କଲର ଅପସନ ମିଳିଯିବା। ଏଇଟା କଫି ଅଛେ, ଏଇଟା ଗ୍ରୀନ ଅଛେ। ଗ୍ରୀନ ଅଛେ। ଏଇଟା ଗୋଟେ ଦେଖୁନ୍, ଚଉଡ଼ା ବର୍ଡରରେ ରହବା ପୁରା। କଫି ସାଙ୍ଗେ ମେରୁନ କମ୍ବିନେସନ। ହଁ। ଦେଖୁନ୍, ବହୁତ ବଢିଆ ଲାଗବା ଡିଜାଇନଟା ତାର। ଏଇଟା ଆଞ୍ଚଲ ରହବା। ଦେଖୁନ୍, ପୁରା ସାଇନିଂ ଆଞ୍ଚଲ ଆସିଯିବା। ଆଉ ତାର ବଡି ଡିଜାଇନ ଦେଖିଦେମା, ଦେଖୁନ୍, ଫୁଲ ବଡି ଆପଣମାନକୁ। ତ ଇତାର ରେଟ୍ ରହବା ମାତ୍ର 5100 ଟଙ୍କା। 5100 ନି? ହଁ। ଏଇଟା ଗୋଟେ ଦେଖୁନ୍, ଅରେଞ୍ଜରେ ଆଉ ଗୋଟେ କଫି। ଦେଖୁନ୍, ମୟୂର ଡିଜାଇନ ସାଙ୍ଗେ 3D ପ୍ୟାଟର୍ନର କାମ ଆସିଯାଉଛି। ବହୁତ ବଢିଆ ଅଛି ଦେଖୁନ୍। ଆଞ୍ଚଲଟା ପ୍ରାୟ ସେମ୍ ରହୁଛି ଦୁଇଥିରେ, ଡିଜାଇନ ଟିକେ ଟିକେ ବଡିର ଅଲଗା ରହବା ଦେଖୁନ୍। ଇଟା ଅରେଞ୍ଜରେ ବ୍ଲାକ୍ ଆସିଯାଉଛି। ହଁ। ଇଟାର ରେଟ୍? ଇଟା ପଡବା 5000 ଟଙ୍କା। ମାତ୍ର 5000 ପଡବା ଏଇଟା ଦେଖୁନ୍। ତାରପରେ ଏଇଟା ଗୋଟେ ଦେଖୁନ୍। କଫି, ବ୍ଲାକ୍ ଆଉ ଲାଇଟ୍ କମ୍ବିନେସନରେ ଦେଖୁନ୍, ବହୁତ ବଢିଆ ଲାଗବା। ଏଟା ତାର ଆଞ୍ଚଲ ସେଟ୍ ରହବା। ଆଞ୍ଚଲ ଏନ୍ତା ଆସିଯାଉଛି ଆଉ ବଡି ଡିଜାଇନ ଦେଖିଦେମା ଦେଖୁନ୍। ଫୁଲ ବଡି। ମୟୂର ସାଙ୍ଗେ ଟେରାକୋଟାର ଡିଜାଇନ, ଗମଲା ଡିଜାଇନରେ। ଏଟା 5100 ଟଙ୍କା ପଡବା। 5100 ଏଇଟା ବି ଆସବା। ଆଉ ଏଇ ସବୁ ଶାଢୀରେ ଆପଣମାନଙ୍କୁ ବ୍ଲାଉଜ ପିସ୍ ମିଳିଯିବା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡରରେ ଆସିଗଲା ଏଇଟା। କଫି ସାଙ୍ଗେ ଦେଖୁନ୍ ମୟୂର ଡିଜାଇନରେ ବହୁତ ବଢିଆ ଲାଗୁଛି ଡିଜାଇନଟା ତାର। ଦେଖୁନ୍, ଏଇଟା ରେଡ୍ କଲର ଆଞ୍ଚଲ ଆସିଯାଉଛେ, ଆଉ ବଡି ଡିଜାଇନ ଦେଖିଦଉନ୍, ମାଛ, ମୟୂର, ବଗର ଡିଜାଇନ କେତେ ବଢିଆ ଲାଗବା ଏଥି ପୁରା। ବ୍ଲାଉଜ ପିସ୍ ୱାର୍କ ବି ରହବା। ବ୍ଲାଉଜ ପିସ୍ ୱାର୍କ। ଏଇଟା ପଡବା ମାତ୍ର ଇହାଦେ 5200 ଟଙ୍କା, ଯେନ୍ଟା 5500 ବିକୁଥିଲା। ଇହାଦେ 5200 ପଡବା। ଦେଖୁନ୍, 5200ରେ ପୁରା ଷ୍ଟାଣ୍ଡାର୍ଡ ବର୍ଡର, ମାନେ ଚଉଡ଼ା ବର୍ଡରରେ ଆସି। ଏଇଟା ଗୋଟେ ଡବଲ ବର୍ଡର ଦେଖୁନ୍, ପାଟ ଧଡ଼ି ରହବା। ରୁଦ୍ରାକ୍ଷ ବର୍ଡରରେ ଡବଲ ବର୍ଡର ଏଇଟା। ତାର ଆଞ୍ଚଲଟା ପହଲା ଦେଖିଦେମା। ଏଇଟା ତାର ଆଞ୍ଚଲ ସାଇଡ୍ ରହବା। ରାନୀ ପିଙ୍କ ସାଙ୍ଗେ ରେଡ୍ କମ୍ବିନେସନ। ଫୁଲ ବଡି। ବହୁତ ବଢିଆ ଲାଗବା, ବର୍ଡର ମଝିରେ ହାତୀ। ଆଉ ଏଟାର ରେଟ୍ ରହବା ମାତ୍ର 3700 ରହବା। 3700 ଟଙ୍କା ନି? ହଁ। ଆଉ ଏଇଥିରେ ବ୍ଲାଉଜ ପିସ୍ ଆସିଯାଉଛି। ଆସବା। ଏଇଟା ଗୋଟେ ଅଛି ଦେଖୁନ୍, ସପ୍ଟା ଡିଜାଇନରେ ମେରୁନ୍ ଆଉ ଅରେଞ୍ଜ। ଏଇଟା ଲାଷ୍ଟ ଭିଡିଓରେ ଆମେ ଗୁଟେ ଅଲଗା କଲର ଦେଖିଥିଲା ନି? ହଁ। ପର୍ପଲ କଲରରେ ଦେଖିଥିଲା। ଏଇଟା ଆଜି ଦେଖୁନ୍ ଅଲଗା କଲରରେ ଆସିଛି। ଲାଇଟ୍ କଲର ସାଙ୍ଗେ ମେରୁନ୍। ଏଇଟା ପଡବା ମାତ୍ର 5000 ଟଙ୍କା। ମାତ୍ର 5000 ପଡବା ଏଇଟା ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ଆସବା। ଆସବା। ନାଇଁ, ନାଇଁ, ଏଥି ନା ଆସେ। ସପ୍ଟା ଲାଗି ଡିଜାଇନ ନା ଆସେ। ଦେଖୁନ୍, ଏଇଟା ଗୋଟେ ଦେଖମା, ବ୍ଲାକ୍ ସାଙ୍ଗେ ଆସିଯାଉଛି ଏଇଟା, ଗ୍ରୀନ କମ୍ବିନେସନ। ଦେଖୁନ୍, ଆଞ୍ଚଲ। ବ୍ଲାକ୍ ନୁହେଁ, କଫି। Deep coffee. Dark coffee ରହବା। ଦେଖୁନ୍। ଏଇଟା 5200 ପଡବା। 5200ରେ ଏଇଟା ଆପଣମାନଙ୍କୁ ବୋଇତ ଡିଜାଇନ ସାଙ୍ଗେ ମିଲିଯିବା ଶାଢୀ ଦେଖୁନ୍। ଏଇଟା ଗୋଟେ ଆମେ ଦେଖିଥିଲା 5200ରେ। ହଁ। ଇହାଦେ ଇତାର ରେଟ୍ ପଡବା ମାତ୍ର 5000 ଟଙ୍କା। ଦେଖୁନ୍, ମାତ୍ର 5000 ଟଙ୍କା ପଡବା ଏଇ ଶାଢୀ। ଧଡ଼ି କମ କାମ ସାଙ୍ଗେ ବି ଆସିଯାଉଛି, ବହୁତ ବଢିଆ। ଯେନ୍ଟା ବି ଭଲ ଲାଗବା, ସ୍କ୍ରିନଶଟଟା ପଠଉନ୍। ତାର ଫୁଲ ଫଟୋ। ଫୁଲ ଫଟୋ ମିଲିଯିବା। ଦେଖୁନ୍, ଏବେ ଟିକେ ମିଲନ ଶାଢୀ ମାନେ ଦେଖମା। ମିଲନ ସପ୍ଟାରେ ଦେଖୁନ୍, ଗ୍ରୀନ ସାଙ୍ଗେ ରେଡ୍ କମ୍ବିନେସନ, ବକ୍ସ ପ୍ୟାଟର୍ନରେ ସପ୍ଟାର କାମ ଆସିଯାଉଛେ। ଏଥି ବ୍ଲାଉଜ ପିସ୍ ନାଇଁ ରହେ। ହଁ, ତାର ମିଲନ କାମ ଲାଗି ବ୍ଲାଉଜ ପିସ୍ ଏଥିରେ ଆପଣମାନଙ୍କୁ ନାଇଁ ମିଲେ। ମ୍ୟାଚିଂ ବ୍ଲାଉଜ ପିସ୍ ଇନୁ ଏକ୍ସଟ୍ରା ନେଇ ପାରବେ ନାଇଁ? ହଁ। ଏଇଟା 5700 ପଡବା। 5700 ମାତ୍ର ପଡବା। ତାର ଆଉ ଗୁଟେ କଲର ଅପସନ ବି ଅଛି। ଏଇଟା ମାଛ ଧଡ଼ି ରହବା। ହଁ, ଏଇଟା ରୁଦ୍ରାକ୍ଷରେ ଥିଲା, ଏଇଟା ମାଛରେ। ଏଇଟାର ଧଡ଼ିର କାମ ଟିକେ ଅଲଗା ହେଇଛେ। ଦେଖୁନ୍। ଏଇଟା ତାର ଆଞ୍ଚଲ ରହବା। ବହୁତ ବଢିଆ ଲାଗବା ଆଞ୍ଚଲଟା। ଆଉ ତାର ଫୁଲ ବଡି ଦେଖିଦେମା ଦେଖୁନ୍। ଏଇଟା 5800 ପଡବା। ଆସିଯାଉଛି। ସେଟା 700 ପଡବା, ଏଇଟା 800 ପଡବା। 800। ବର୍ଡର ଲାଗି ତାର ଟିକେ ଦାମ ଇଦି ସେଦି ହେଇଯାଉଛି ନି? ହଁ। ଏଇଟା ଦେଖୁନ୍, ମ୍ୟାଥମେଟିକ୍ସ ଶାଢୀ ଆସିଗଲା। ଧଡ଼ି ସପ୍ଟା ସାଙ୍ଗେ। ବ୍ଲାକ୍ ସାଙ୍ଗେ ରେଡ୍ କମ୍ବିନେସନ ଦେଖୁନ୍। ଏଇଟା ତାର ଆଞ୍ଚଲ ରହବା। ଆଞ୍ଚଲଟା ପୁରା ପାଟ ଶାଢୀର ଆଞ୍ଚଲ ବାଗିର ଦେଇଛି ନି କେ? ହଁ। ବହୁତ ବଢିଆ ଲାଗବା ଦେଖୁନ୍। ଫୁଲ ବଡି। ଫୁଲ ବଡି ଦେଖୁନ୍, ବ୍ଲାକ୍ କଲରରେ ଧଡ଼ି ସପ୍ଟାରେ। 5200 ଟଙ୍କା ମାତ୍ର। ମାତ୍ର 5200 ପଡବା। ଏଇଟା ଗୋଟେ ଦେଖୁନ୍, ମିଲନ ଡିଜାଇନରେ ରହବା। ହଁ। ତ ରାମା ଗ୍ରୀନ ସାଙ୍ଗେ ଦେଖୁନ୍ ଆଞ୍ଚଲ ତାର କଲର। ଡବଲ ସାଇନିଂ କଲର ହବା। ମୟୂର ଡିଜାଇନ ଆସିଯାଉଛେ। ହଁ। ଆଉ ଡବଲ ସାଇନିଂ ରହବା। ହଁ, ଡୁଏଲ ସାଇନିଂରେ ପୁରା ବହୁତ ବଢିଆ ଲାଗ୍ବା। ଦେଖୁନ୍ କେନ୍ତା ସାଇନ୍। ଏଟା 6000 ଟଙ୍କା ପଡବା ମାତ୍ର। ମାତ୍ର 6000ରେ ଆସିଯିବା ଏଇଟା ଦେଖୁନ୍। ଏଇଟା ଗୁଟେ ଷ୍ଟାଣ୍ଡାର୍ଡ ବର୍ଡରରେ ଦେଖମା। ଦେଖୁନ୍, ପୁରା ଚଉଡ଼ା ବର୍ଡର ଯେନ୍ଟା ଅଛି, 3D ପ୍ୟାଟର୍ନରେ ତାର ମଝିର କାମ। ଏଟା ତାର ଆଞ୍ଚଲ ରହବା। ଦେଖୁନ୍, ଝୁଟି ଫୁଲ ଆଞ୍ଚଲ ସାଙ୍ଗେ ଆପଣ ମାନଙ୍କୁ ଫୁଲ ବଡି ଏନ୍ତା ପୁରା ଭରା ଭରା। ଏଟା 5700 ଟଙ୍କା ପଡବା। ମାତ୍ର 5700ରେ। ଦେଖୁନ୍ କେତେ ବଢିଆ ଲାଗ୍ବା ଶାଢୀଟା ଯେ। ଏଟା ଗୁଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ରହବା, କୋଣାର୍କ ପ୍ୟାଟର୍ନ। ୱାଓ, ଦେଖୁନ୍ କେତେ ବଢିଆ ଲାଗୁଛେ କୋଣାର୍କ ପ୍ୟାଟର୍ନ, ଡିପ୍ କଫିରେ ଅଛି ନି? ଡିପ୍ କଫି ସାଙ୍ଗେ ରେଡ୍ କମ୍ବିନେସନ। ଦେଖୁନ୍ ଆଞ୍ଚଲ ପୁରା ସାଇନିଂରେ ଆସିଯାଉଛି ଆଞ୍ଚଲ, ଆଉ ତାର ବଡି ଡିଜାଇନ ଦେଖିଦେମା। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର, ପାଟ ବର୍ଡରରେ ଏଇଟା ଆସବା। ଇତାର ରେଟ୍ କେତେ ଆସୁଛେ? ଏଟା ପଡବା ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କା ପଡବା ଏଇଟା ବି ଦେଖୁନ୍। ତାରପରେ ଏଇଟା ଗୁଟେ ଦେଖୁନ୍। ସାଇନିଂ କଲେକ୍ସନ ରହବା, ସିଙ୍ଗଲ ସପ୍ଟାରେ ରହବା। ଟି ବ୍ଲୁ ସାଙ୍ଗେ ଦେଖୁନ୍ ବହୁତ ବଢିଆ ଲାଗବା, ମେରୁନ୍ କମ୍ବିନେସନ ଅଛି। ଆଞ୍ଚଲ ବି ପୁରା ସାଇନିଂରେ ଆସବା ଦେଖୁନ୍। ଆଉ ବ୍ଲାଉଜ ପିସ୍ ତ ମିଲି ଯାଉଛି ଏଇଥିରେ। ଇନୁ ଦେଖୁନ୍, ସପ୍ଟାର କାମ ବି ଆସି ଯାଉଛି ଟିକେ ଟିକେ। ଆଉ ଏଇଟା ପଡବା ମାତ୍ର 5800 ଟଙ୍କା। 5800 ମାତ୍ର ପଡବା। ଚାର ବର୍ଡର ଶାଢୀ ଦେଖୁନ୍, ତଲେ ତିନ୍ ବର୍ଡର ଆସି ଯାଉଛି ଆଉ ଉପରେ ତାରପରେ ଡବଲ ବର୍ଡର କିଛି ଦେଖୁନ୍। ଦେଖୁନ୍, ଡବଲ ବର୍ଡର କିଛିଟା ଦେଖିଦେମା। ଇ ହପ୍ତାର ଯେନ୍ଟା ନୂଆ କଲେକ୍ସନ ଅଛି, ଦେଖୁନ୍। ଏଟା ତାର ଆଞ୍ଚଲ ରହବା। ଏଟା ପିଙ୍କରେ ବ୍ଲୁ କମ୍ବିନେସନ ଆସବା। ଏଟା ଆସବା ତାର ଫୁଲ ବଡି। ଶଙ୍ଖ ସାଙ୍ଗେ ବଟରଫ୍ଲାଏ ଡିଜାଇନ ଆସି ଯାଉଛି। ହଁ। ପ୍ରାଇସ୍ ଏଟା? ସେମ୍ ରହବା, 6000। 6000 ହିଁ ପଡବା। ନେକ୍ସଟ ଗୁଟେ ବ୍ଲୁରେ ରେଡ୍ ଦେଖମା। ଦେଖୁନ୍, ଏଟା ବି ବହୁତ ବଢିଆ ଲାଗବା। ଦେଖୁନ୍ ତାର ଆଞ୍ଚଲଟା। ଏଟା ତାର ଆଞ୍ଚଲ ସେଟ୍ ରହବା। ରେଡ୍ କଲର ଆଞ୍ଚଲ ସାଙ୍ଗେ ବଡି ଡିଜାଇନ ଆପଣମାନଙ୍କୁ ଏନ୍ତା ମିଲି ଯାଉଛି। ସେମ୍ ରେଟ୍ ରହବା, 6000 ଟଙ୍କା। ଛୋଟ ଛୋଟ ଡିଜାଇନ ମାନେ ଯେନ୍ ମାନେ ଖୋଜସନ୍, ଇ କଲେକ୍ସନ ମାନେ ତାଙ୍କର ଲାଗି ବହୁତ ବେଷ୍ଟ ରହେବା। ଦେଖୁନ୍, ସିଙ୍ଗଲ ଡିଜାଇନ, ଛୋଟ ଛୋଟ ଡିଜାଇନରେ ଆସି ଯାଉଛି ଏଇଟା। ଦେଖୁନ୍, ଏଟା ତାର ଆଞ୍ଚଲ ରହବା। ଶଙ୍ଖ ଆଉ ଚକ୍ରର ଆଞ୍ଚଲ ଆସୁଛି। ସାଇନିଂ ବି ରହବା ଆଞ୍ଚଲ। ଆଉ ତାର ଫୁଲ ବଡି ଦେଖିଦଉନ୍। ସେମ୍ ରେଟ୍ ରହବା, 6000 ଟଙ୍କା। 6000 ଏଇଟା ବି ପଡବା। ଏଟା ଗୁଟେ ଅରେଞ୍ଜରେ ବ୍ଲାକ୍। ବ୍ଲାକ୍ ଦେଖୁନ୍। ଇତାର ଗୁଟେ ଆମେ ପିଙ୍କରେ ବ୍ଲୁ ଦେଖେଇଥିଲା ନି କେଁ? ହଁ। ତାର ଆଉ ଗୁଟେ ଏଇଟା କଲର ଅପସନ ଅଛି, କିନ୍ତୁ ଆଞ୍ଚଲ ଡିଜାଇନଟା ଅଲଗା ଅଲଗା ଅଛି। ଦେଖୁନ୍, ସେଥିରେ ଅଲଗା ଆଞ୍ଚଲ ଥିଲା, ଏଥିରେ ଆପଣମାନଙ୍କୁ ଅଲଗା ଆଞ୍ଚଲ ମିଳିଯିବା। ଏଇଟା ବି 6000 ଆସବା। ସେମ୍ 6000 ରହବା। ଏଇଟା ଗୁଟେ ବେବି ପିଙ୍କରେ ବ୍ଲୁ ଅଛି। ଦେଖୁନ୍, ବହୁତ ବଢିଆ ଲାଗବା ଏଇଟା, ଏଇ ପିଙ୍କ ସାଙ୍ଗେ ବ୍ଲୁ କମ୍ବିନେସନ। ପହଲା ଆଞ୍ଚଲଟା ଦେଖିଦେମା। ଏଟା ତାର ଆଞ୍ଚଲ ରହବା। ଏଇଟା ତାର ଆଞ୍ଚଲ ଆସିଯାଉଛି, ଆଉ ବଡିଟା ତାର ଏନ୍ତା ଡିଜାଇନରେ ଆପଣମାନଙ୍କୁ ମିଳିଯିବା। ଦେଖୁନ୍। ସେମ୍ ରେଟ୍ ରହବା। ମୟୂରର ଡିଜାଇନ ଆସିଯାଉଛି। ଏଟା ଗୁଟେ ବୋଇତ ଡିଜାଇନ, ବୋଇତ ଡିଜାଇନ ଗୁଟେ ବହୁତ ପସନ୍ଦ କରସନ୍ ଲୋକ୍। ଦେଖୁନ୍, ବୋଇତ ଡିଜାଇନ ଏଇଟା ବ୍ଲୁ ସାଙ୍ଗେ ରେଡ୍ କମ୍ବିନେସନ ଅଛି। ଏଟା ତାର ଆଞ୍ଚଲ ରହବା। ଆଞ୍ଚଲ ବି ଦେଖୁନ୍, ଇତାର ୟୁନିକ୍ ଦେଇଛି, ମାନେ ନୂଆ ପ୍ରକାରେ। ଆଉ ତାର ଫୁଲ ବଡିରେ ଏନ୍ତା ବୋଇତ ଡିଜାଇନ ଆଉ ଟେରାକୋଟାର କାମ ଆସିଯାଉଛି। ଏଟା ବି ସେମ୍ ରେଟ୍ ରହବା। ଏଟା ଗୁଟେ ତାଜମହଲ ଡିଜାଇନ। ଦେଖୁନ୍, ତାଜମହଲରେ ନର୍ତ୍ତକୀ ନି? ରାମା ଗ୍ରୀନରେ ରେଡ୍। ତାଜମହଲରେ ନର୍ତ୍ତକୀ ବହୁତ ବଢିଆ ଲାଗବା। ଦେଖୁନ୍, ଆଞ୍ଚଲ ତାର ବହୁତ ସାଇନରେ ଅଛି, ମସ୍ତ ଲାଗୁଛେ ପୁରା। ଆଉ ବଡିରେ ଦେଖୁନ୍, ସିଂହ ନର୍ତ୍ତକୀ ଆଉ ତାଜମହଲର ଡିଜାଇନ। ସେମ୍ ରେଟ୍ ରହବା। 6000 ନି? ହଁ। ଏଟା ଗୁଟେ ଟି ବ୍ଲୁରେ ଆସବା। ଟି ବ୍ଲୁରେ ରେଡ୍ ଦେଖୁନ୍, ବହୁତ ବଢିଆ ଲାଗୁଛେ ଡିଜାଇନଟା ତାର। ଯେତେ ବି ଶାଢୀ ଡବଲ ବର୍ଡର ଅଛି, ସବୁ ପୁରା ସାଇନିଂ ପ୍ୟାଟର୍ନରେ ଆସୁଛେ। ଏଟା ତାର ଆଞ୍ଚଲ ରହବା। ତାର ଆଞ୍ଚଲ ଏଇଟା ଆସିଯାଉଛେ, ଆଉ ତାର ଫୁଲ ବଡି ଦେଖିଦେମା, ଦେଖୁନ୍। ଫୁଲ ବଡି ଆସବା। ଏଇଟା ଆସବା ତାର ଫୁଲ ବଡି ଏନ୍ତା କିଛି। ସେମ୍ ରେଟ୍ ରହବା, 6000 ଟଙ୍କା। ଏଇଟା ଗୋଟେ ଦେଖୁନ୍, ବକ୍ସ ପ୍ୟାଟର୍ନ, ଏଇଟା ସେ ଲକ୍ଷ୍ମୀପାଦ ଡିଜାଇନରେ ଆସବା ନି? ହଁ। ପହଲା ଆଞ୍ଚଲ ଦେଖିଦେମା, ଦେଖୁନ୍। ଏଟା ତାର ଆଞ୍ଚଲ ସେଟ୍ ରହବା। ବ୍ଲୁ କଲରରେ ଅଛି ଆଞ୍ଚଲଟା, ଆଉ ପିଙ୍କ କଲର ବଡି ଦେଖୁନ୍, ଇନୁ ଲକ୍ଷ୍ମୀପାଦ, ଝୁଟି ଫୁଲ, ତାର ସାଙ୍ଗେ ଶଙ୍ଖ, ପଦ୍ମ ସବୁଥି ଡିଜାଇନ ଆସିଯାଉଛି। ଏଟା ବି ସେମ୍ ରେଟ୍ ରହବା। ପୁରେ। ଦେଖୁନ୍, ଏଟା ନେଭି ବ୍ଲୁ ସାଙ୍ଗେ ରେଡ୍ କମ୍ବିନେସନ ଅଛି। ଏଟା ଆଞ୍ଚଲ ରହବା। ଆଉ ଏଇଟା ତାର ଫୁଲ ବଡି ଦେଖୁନ୍, ଏଇଟା ସେ ନର୍ତ୍ତକୀ ମାନେ ଦୀପ ଡିଜାଇନରେ ଆସୁଛି ନି, ଆଉ ଉପରେ ମୟୂର ଡିଜାଇନ ଆସିଯାଉଛି। ଏଇଟା ବି 6000 ଆସବା। ସେମ୍। ଏଇଟା ଗୋଟେ ଅଛି ଦେଖୁନ୍, ଅରେଞ୍ଜରେ। ଅରେଞ୍ଜରେ ବ୍ଲୁ ଦେଖୁନ୍, ଏଇଟା ଗୋଟେ। ହାଫ୍ ଦେଖେଇ ଦଉଛେ, ଲେଟ୍ ହବା। ଦେଖୁନ୍। ତାରପରେ ଆଉ ଗୋଟେ ଦେଖମା, ସପ୍ଟା ଡିଜାଇନରେ, ସିଙ୍ଗଲ ସପ୍ଟାରେ। ହଁ, ସିଙ୍ଗଲ ବର୍ଡରରେ ସିଙ୍ଗଲ ସପ୍ଟାର କାମ ଆସୁଛି ଦେଖୁନ୍, ସିଲ୍କ ବର୍ଡରରେ ସେଟା ବି। ଏଇଟା ତାର ଆଞ୍ଚଲ ପହଲା ଦେଖିଦେମା, ବହୁତ ବଢିଆ ଲାଗୁଛି ଦେଖୁନ୍। ଏଇଟା ଆସବା ରାନୀ ପିଙ୍କ ସାଙ୍ଗେ ଏଇଟା ସେ ଝୁମର ଡିଜାଇନରେ ଆସିଯାଉଛି। ଇତାର ରେଟ୍ କେତେ ଆସବା? 6200 ଟଙ୍କା। 6200 ମାତ୍ର ପଡବା। ଏଇଟା ଗୋଟେ ତାର କଲର ଆସବା। ଡିଜାଇନ ଟିକେ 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 ଅଛି ନି? ତାରପରେ ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା ଛଅ ବର୍ଡର ଶାଢୀ। ଛଅ ବର୍ଡର। ପିଙ୍କ ରେ ଲାଇଟ୍ କମ୍ବିନେସନ ଦେଖୁନ୍, ବହୁତ ବଢିଆ ଲାଗବା। ଆଞ୍ଚଲ ଦେଖୁନ୍, ମେରୁନ୍ ଆଞ୍ଚଲ ଫୁଲ ଫୁଲ ରେ ଆସିଯିବା। ଆଉ ତାର ଫୁଲ ବଡି ଦେଖୁନ୍, ମୟୂର କାମ ରେ ଆସିଯାଉଛି। ଏଇଠି ବ୍ଲାଉଜ ପିସ୍ ରେ ୱାର୍କ ବି ଆସିଯିବା। ଏ ତାର ବ୍ଲାଉଜ ପିସ୍ ୱାର୍କ ଆସିଯାଉଛି। ଆଉ ଇତାର ରେଟ୍ ରହବା ମାତ୍ର 6800 ଟଙ୍କା। 6800 ମାତ୍ର ପଡବା ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ ଆସବା। ଦେଖୁନ୍, ବହୁତ ବଢିଆ ଲାଗବା ଡିଜାଇନଟା। ଛୋଟ ଛୋଟ ଚଢେଇ ମାନଙ୍କ ଡିଜାଇନ ରେ। ଆଞ୍ଚଲ ରହବା। ଆଉ ଏଇଟା ବ୍ଲାଉଜ ପିସ୍ ରହବା। ବ୍ଲାଉଜ ପିସ୍ ୱାର୍କ ଆସିଯାଉଛି ନି କେଁ? ମାତ୍ର 6800 ଟଙ୍କା ପଡବା। ସ୍କାଏ ବ୍ଲୁ ସାଙ୍ଗେ ଆସିଯିବା, 6800 ଟଙ୍କା। ସିଲ୍କ। ତାରପରେ ସିଙ୍ଗଲ ସପ୍ଟାରେ ଦେଖମା। ଛଅ ବର୍ଡର ରେ ସିଙ୍ଗଲ ସପ୍ଟା ଦେଖୁନ୍, ଡୁଆଲ ସାଇନ୍ କଲର ରେ ଆସବା ଏଇଟା ବି। ମୟୂର ଆଞ୍ଚଲ ସାଙ୍ଗେ ବଡି ଡିଜାଇନ ଦେଖିଦେମା। ଦେଖୁନ୍, ବହୁତ ବଢିଆ ଲାଗବା ଡିଜାଇନ, ପୁରା ସାଇନିଂ କରୁଛେ ଶାଢୀ ଦେଖୁନ୍। ଏଟା ବି 6800 ରେ ଆସିଯିବା। 6800 ଟଙ୍କା ମାତ୍ର ପଡବା ଏଇଟା ବି। ଆଗରୁ ଇତାର ରେଟ୍ ମାନେ କାଣା ଥିଲା ତ ଆପଣ ମାନେ ଜାନିଥିବେ, ସବୁ 7000 ଉପରେ ଚାଲୁଥିଲା। ଏବେ ଦେଖୁନ୍ ତାର ଦାମ ମାନେ କମି ଯାଇଛେ ସବୁ। ଏଇଟା ଗୋଟେ ଦେଖୁନ୍, 3D pattern ରେ ଆସି ଯାଉଛେ, ସିଙ୍ଗଲ ସପ୍ଟା ସାଙ୍ଗେ ଏଇଟା ବି। ସେମ୍ ରେଟ୍ ରହବା। 6800। ଏଇଟା ଦେଖୁନ୍, ଏଇଟା ଆସିଗଲା ଲହରୀ ସପ୍ଟାରେ ନି କେଁ? ହଁ। ଏଇଟା ବି ଡୁଆଲ ସାଇନିଂ ରେ ଅଛି ଦେଖୁନ୍, ବହୁତ ବଢିଆ ଲାଗବା ଦେଖୁନ୍। ଏଇଟା ତାର ଆଞ୍ଚଲ ଅଛି, ଆଉ ତାର ବଡି ସାଇଡ୍ ଦେଖିଦେମା, ଏନ୍ତା କିଛି ଆସିଯିବା ଦେଖୁନ୍, ପୁରା ଡୁଆଲ ସାଇନିଂ ରେ, ରେଡ୍ ଆଉ ବ୍ଲୁ ର ସାଇନ୍ ମାନେ କଲର ସାଙ୍ଗେ ହେଇଛେ ସାଇନିଂ। ବ୍ଲୁ ଆଉ ରେଡ୍। ହଁ, ଇତାର ପ୍ରାଇସ୍? 6800। 6800। ଏଇଟା ଗୋଟେ ଦେଖୁନ୍, ଦେଖୁନ୍, ରାମା ଗ୍ରୀନ ସାଙ୍ଗେ ବ୍ଲୁ କମ୍ବିନେସନ, ବହୁତ ବଢିଆ ଲାଗୁଛେ ଦେଖୁନ୍ ତାର ଆଞ୍ଚଲ। ଆଉ ତାର ବଡି ସାଇଡ୍ ଦେଖିଦେମା, ଗମଲା ଡିଜାଇନ ରେ ଆସିଯାଉଛେ ଏଇଟା। ଏଇଟା ବି ସେମ୍ ରେଟ୍ ରହବା, 6800 ଟଙ୍କା। ଏଇଟା ଗୋଟେ ଦେଖୁନ୍, ତାର ଡିଜାଇନ କିଛି ଅଲଗା ହେଇଛେ, ସପ୍ଟା ଡିଜାଇନ। ସିଙ୍ଗଲ ସପ୍ଟା ଡିଜାଇନ ଥିସି ଏଇଟା ଦେଖୁନ୍, ସପ୍ଟା ସାଙ୍ଗେ ବାନ୍ଧର କାମ ବି ଦେଇଛେ ନି କେଁ? ଚଉଡ଼ା ହେଇକରି ପୁରା ଅଛି। ଆଉ ତାର ଫୁଲ ବଡି ଦେଖିଦେମା ଦେଖୁନ୍, କେତେ ବଢିଆ ଲାଗବା ଯେ। ଏଇଟା 7000 ଟଙ୍କା ପଡବା। ମାତ୍ର 7000 ଟଙ୍କା ପଡବା ଏଇ ଶାଢୀ ଆପଣମାନଙ୍କୁ। ଏଇଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି ଦେଖୁନ୍। ଦେଖୁନ୍, ଇତାର ଆପଣ ମାନେ ସିଙ୍ଗଲ ବର୍ଡର ରେ ଦେଖିଥିବେ ଏଇ ଡିଜାଇନ ଶାଢୀ। ମିଲନ ଡିଜାଇନ ରେ। ହଁ, ଷ୍ଟାଣ୍ଡାର୍ଡ ବର୍ଡର ରେ ଆସିଗଲା। ଆଞ୍ଚଲ ରହବା। ଆଞ୍ଚଲ ଦେଖୁନ୍, ଇତାର ବହୁତ ବଢିଆ ଲାଗବା ଆଞ୍ଚଲଟା ବି। ଆଉ ତାର ଫୁଲ ବଡି ଦେଖିଦେମା ଦେଖୁନ୍, ବକ୍ସ ବକ୍ସ। ମାତ୍ର 7500 ଟଙ୍କା ପଡବା। ମାତ୍ର 7500 ପଡବା ଏଇଟା ବି। ତାରପରେ ଷ୍ଟାର ସପ୍ଟା। ରାନୀ ପିଙ୍କ ରେ ବ୍ଲୁ ଦେଖୁନ୍, ଏବେ ଦେଖମା ଷ୍ଟାର ସପ୍ଟା, ଡିମାଣ୍ଡିଂ ସପ୍ଟା ଅଛି ଏବେ ଟ୍ରେଣ୍ଡିଂ ରେ ଯେନ୍ଟା ଚାଲିଛେ। ଆଞ୍ଚଲ ରହବା। ବ୍ଲୁ ଆଞ୍ଚଲ ସାଙ୍ଗେ ତାର ବଡି ସାଇଡ୍ ଦେଖିଦଉଁ, ହରିଣ ଡିଜାଇନ ରେ। ଏଟା ରେଟ୍ ତ କାଣା ଚାଲୁଥିଲା ଆପଣ ମାନେ ଜାନିଛନ୍। ହଁ। ଇହାଦେ ପଡବା ମାତ୍ର 7600 ଟଙ୍କା ପଡବା। ମାତ୍ର 7600 ପଡବା ଏଇଟା ଦେଖୁନ୍। ଏଇଟା ଗୋଟେ ଷ୍ଟାର ସପ୍ଟା ଅଛି ଦେଖୁନ୍। କଫି ସାଙ୍ଗେ ଏଇଟା ବହୁତ ବଢିଆ ଲାଗବା ଲାଇଟ୍ କମ୍ବିନେସନ, ତାର ସାଙ୍ଗେ ବ୍ଲୁ ବି। ଦେଖୁନ୍, ଏଇଟା ତାର ଆଞ୍ଚଲ ଆସିଯାଉଛେ କଫିରେ, ଆଉ ତାର ଫୁଲ ବଡି ଦେଖିଦେମା। ଦେଖୁନ୍, ଷ୍ଟାର ସପ୍ଟାରେ ଆସୁଛେ, ଛଅ ବର୍ଡର ଶାଢୀ ଏଇଟା। ଏଇଟା ବି 7800 ରେ ଆସିଯିବ। ଦେଖୁନ୍, କେତେ ବଢିଆ। ଷ୍ଟାର ସପ୍ଟା ଆସବା, ସାଇନିଂ କଲର ରେ ରହବା। ଦେଖୁନ୍, ରାମା ଗ୍ରୀନ ରେ ଡୁଏଲ ସାଇନ୍ ହେଇକରି ଅଛେ, ବହୁତ ବଢିଆ ଲାଗବା ଏଇଟା। ଏଇଟା ତାର ଆଞ୍ଚଲ ସାଇଡ୍ ରହବା। ହଁ, ବ୍ଲୁ କଲର ଆଞ୍ଚଲ ସାଙ୍ଗେ। ଏଇଟା ଆସବା ତାର ଫୁଲ ଫୁଲ ବଡି ଏନ୍ତା ଡବଲ ସପ୍ଟାରେ ଆସିଯାଉଛେ ଏଇଟା। ଇତାର ରେଟ୍ କେତେ ଆସବା? ଏଇଟା ବି ଏଇଟା ପଡବା 7800 ଟଙ୍କା। 7800 ଏଇଟା ବି ପଡବା। ଏଇ ଷ୍ଟାର ସପ୍ଟା। ଦେଖୁନ୍, ଲାଇଟ୍ କଲର ରେ ଷ୍ଟାର ସପ୍ଟା। ଲାଇଟ୍ କଲର, ବହୁତ ଜଣକୁ ଡିପ୍ କଲର ପସନ୍ଦ ନାଇଁ ଥାଏ, ତ ଆପଣ ମାନେ ଏଇ କଲର ମାନେ ନେଇ ପାରବେ। ଦେଖୁନ୍, ଲାଇଟ୍ କଲର ରେ ଅଛି ଏଇଟା, ବହୁତ ବଢିଆ ଲାଗବା ଡିଜାଇନ। ଆଉ ଏଇ ବଡ ବଡ ଶାଢୀ ତ ସବୁ ପୁରା ସାଇନିଂ ରେ ଆସୁଛେ। ଏଇଟା ବି ସେମ୍ ରେଟ୍ ରହବା, 7800 ଟଙ୍କା। 7800। ତାରପରେ ଆଉ ଗୁଟେ ଦେଖମା। ୟେଲୋ ରେ। ୟେଲୋ ରେ ରେଡ୍ ଡବଲ ସପ୍ଟା ଆସିଯାଉଛି ନି କେଁ? ଦେଖୁନ୍, ଏଇଟା ଛଅ ବର୍ଡର ରେ ଡବଲ ସପ୍ଟା ଆସବା। ଏଇଟା ତାର ଆଞ୍ଚଲ ଆସିଯିବା ରେଡ୍ କଲର, ଆଉ ତାର ଫୁଲ ବଡି ଦେଖିଦେମା ଦେଖୁନ୍। ଏଇଟା ଆସବା 7600 ରେ। ମାତ୍ର 7600 ଟଙ୍କା ପଡବା ଏଇଟା। ତାରପରେ ଆଉ ଗୁଟେ ଦେଖମା। ଏତାର ଆମେ ବ୍ଲାଉଜ ପିସ୍ ୱାର୍କ ବାଲା ଦେଖିଦେଲା। ହଁ। ଯେନ୍ଟା କି 9500 ରେ ଦେଖିଦେଲା। ହଁ। ଏଟା ବିନା ବ୍ଲାଉଜ ପିସ୍ ୱାର୍କ ଅଛେ। ମୟୂର ଆଞ୍ଚଲ ସାଙ୍ଗେ ଏତାର ରେଟ୍ କେତେ ଆସବା? ଦେଖୁନ୍, ବହୁତ ବଢିଆ ଲାଗବା ତାର ବଡି। ଟ୍ରିପଲ ସପ୍ଟାରେ ରହବା। ଆଉ ଏତାର ରେଟ୍ ରହବା 8500 ଟଙ୍କା ମାତ୍ର। ମାତ୍ର 8500 ଟଙ୍କା ପଡବା ଏଇ ଶାଢୀ ଦେଖୁନ୍। ତାରପରେ ଆମର ଭିଡିଓର ଲାଷ୍ଟ କଲେକ୍ସନ ଦେଖମା, ଯେନ୍ଟା କି ଆମର ଥମ୍ବନେଲ ରେ ବି ଧରା ହେଇଥିଲା। ଆଉ ଶାଢୀର ଡିଜାଇନ ଟା ବହୁତ ଡିମାଣ୍ଡିଂ ଡିଜାଇନ ଟେ ବି ଏ ନି କେଁ? ତାଜମହଲ, ଲାଲ କିଲ୍ଲା ଡିଜାଇନ। ଦେଖୁନ୍, ତାର ଆଞ୍ଚଲ ରହବା। ବହୁତ ବଢିଆ ଲାଗୁଛେ ରେଡ୍ କଲର ସାଇନିଂ ଆଞ୍ଚଲ ସାଙ୍ଗେ। ଏଟା ଆସବା ତାର ଫୁଲ ବଡି। ବଡି ଦେଖୁନ୍, ବହୁତ ବଢିଆ ଲାଗବା। ଏଟା ଡିପ୍ କଫି ରେ ଅଛେ, ଏଟା ଆପଣ ମାନେ ବ୍ଲାକ୍ ନାଇଁ ଭାବବେ, ଡିପ୍ ରେ ରେଡ୍ କମ୍ବିନେସନ। ଆଉ ଏତାର ରେଟ୍ ରହବା ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା ପଡବା ଏଇଟା। ତ ତ ଇଟା ଥିଲା ଭିଡିଓର ଲାଷ୍ଟ କଲେକ୍ସନ। ଆଉ ଇନୁ ଆପଣ ମାନଙ୍କୁ ବହୁତେ କଲେକ୍ସନ ମିଲି ପାରବା। ଦେଖୁନ୍, ବହୁତେ କଲେକ୍ସନ ମାନେ ରଖା ହେଇଛେ। ପାଟ ଶାଢ଼ୀ, ମିକ୍ସ ପାଟ, ଅରିଜିନାଲ ପାଟ, ତାରପରେ ହାଫ ଟିସୁ, କଟନ ଶାଢ଼ୀ ସବୁ ବହୁତେ ରଖା ହେଇଛେ। ଇନୁ ବଡ଼ ବଡ଼ ଶାଢ଼ୀ ମାନେ ବହୁତେ ହ୍ୟାଙ୍ଗିଂ କରି କରି ବି ରଖା ହେଇଛେ। ତ ଇନୁ ବି ଆପଣ ମାନଙ୍କୁ ପସନ୍ଦ ଆସଲେ ଆପଣ ମାନେ ସ୍କ୍ରିନଶଟ ମାରି କରି ପଠେଇ ପାରବେ, ତ ତାର ଫୁଲ ଫଟୋ ମିଲିଯିବା। ତ ଭିଡିଓ ଯଦି ଭଲ୍ ଲାଗିଥିଲେ ଗୁଟେ ଲାଇକ୍, କମେଣ୍ଟ ଆଉ ସେୟାର ଟେ କରବେ। ଚ୍ୟାନେଲ ରେ ନୂଆ ଥିଲେ ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। ଜୁହାର।